ଦଶ ଜାମ ଡାଲି। ଦଶ ଜାମ ଡାଲିକେ ଗେନ୍ଧା କରମୁ, ହେଁ? ନମସ୍କାର, ମୁଇଁ ହଉଛେଁ ରୁକ୍ମଣ ଆଉ ମୋର୍ ଡିଷ୍ଟ୍ରିକ୍ଟ ହଉଛେ ନୂଆପଡ଼ା। ତ ଆପଣମାନଙ୍କର ଡିଷ୍ଟ୍ରିକ୍ଟ କେନ୍ଟା, ପ୍ଲିଜ୍ କମେଣ୍ଟ ବକ୍ସରେ କମେଣ୍ଟ କରିଦେବେ। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ ବେଲେ ଭିଡିଓକେ ଲାଇକ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ତ ଆଜିର ଭିଡିଓ ଷ୍ଟାର୍ଟ କର୍ମା, ଚାଲ। ଓଏ କୁକୁର। କାଣା ହେଲା ରେ ମାକର? ମୋର୍ ମାଇଣ୍ଡ ଖରାପ ଆରୁ ନି କର ନା। ମୁଇଁ କାଣା ତୋର୍ ମାଇଣ୍ଡ ଖରାପ କରିଛେଁ? ତୁଇ ମୋର୍ ମାଇଣ୍ଡ ଖରାପ କଲୁ ନା। ଆଉ ଥରେ ଯଦି କୁକୁର କହେଲୁ, ଗୁଟେ ବିଧା ଦେବି ଯେ ପୁରା ସିଧା ହେଇଯିବୁ। ଏ କୁକୁର ମୁହିଁ। କାଣା ଖରାପ ଭାବଲ କେଁ? ହଁ, ଭାବଲୁ ତ। ଭାବଲେ ହେଲେ କାଁ କରବ? ମୁଇଁ ତ ପ୍ୟାର ସେ କହେଲି କୁକୁର ମୁହିଁ। पागल तुझे मैं कर दूंगी। ମୋର୍ ଜାନ୍, ତୁଇ ଆମକେ କାଣା ପାଗଲ କରବୁ? ଆମେ ତ ପହେଲା ନୁ ହିଁ ପାଗଲ ଏ। ଆମେ ତ ମାକେ ବାପା କହେସୁଁ। ଇ ସୁନ୍ଦରୀ ନନୀ ନବ ଛଏଲା, ପାଣି ଦେଲା, ପାଣି ଦେଲା, ଗନ୍ଧି ଗଲା। ଆଜି ମୋର୍ ଜାନ୍ ବି କହିଦେଲା, କେତେ ଲାଇନ୍ ମାରସୁ ରେ ଗାଁଡ଼ଛୁଆ। ମୋର୍ ଜାନ୍, ମୋର୍ ପ୍ୟାର ଯଦି ତୋତେ ପିତା ଲାଗୁଥିଲା, ଆଘ ନି କହିଥିତୁ, ଚିନି ଟିକେ ଲଗେଇ ଦେଇଥିତୁ, ମିଠା ନି ଲାଗିଥିତା। ଆଜିକାଲି ମୋର୍ ଜୁଆନ୍ ଦାଦା ମାନେ କାଣା କହୁଛନ୍, ଶୁନ। ଭଲ୍ ପାଉଛୁ ବେଲେ ତୁଇ କହ, ନାଇଁ ହେଲେ ହାରି ଦେମି ଜୀବନ। ସେ ଦାଦା ମାନକର୍ ଲାଗି ପଦେ। ଶୁନ ତ ଗୋ। କାଣା ହେଲା କହ ଗୋ? ଫଗୁନ୍ ପୁନିକେ ପହେଲା ଫଗୁ ତୁମେ ମତେ ମଖାବ ତ? ମଖାମି, ଲେକିନ୍ ଜଡ଼ା ତେଲ୍ ରେତି ରେତି। ଫଗୁ ଲଗା।